ସକାଲେ ହଉ କି ରାତି ହଉ, ଗରମ ଗରମ କୁବିର ପରଠା ଯଦି ଆମକେ ମିଲିଯିବା ନା, ବହୁତ ବଢ଼ିଆ ଲାଗ୍ସି। ଆଉ ସମସ୍ତଙ୍କେ କୁବି ପରଠା ଖାଇବାର୍ ଲାଗି ଭଲ୍ ଲାଗୁଥିବା। ଆଜି ମୁଇଁ ନେଇକରି ଆସିଛେ କୁବି ପରଠାର ରେସିପି, ଯେନ୍ଟା କି ବନାବାର୍ ଲାଗି ବହୁତ ସହଜ ଏ। ତ ନମସ୍କାର, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ଆଜି ମୁଇଁ ନେଇକରି ଆସିଛେ କୁବି ପରଠାର ରେସିପି। ଭିଡିଓ ଆମେ ଷ୍ଟାର୍ଟ କର୍ମା। ଫୁଲକୁବି ପରଠା ବନାବାର୍ ଲାଗି ମୁଇଁ ଇନେ ଫୁଲକୁବିର କେତେଟା ପାଖୁଡ଼ା ନେଇଛେ। ପାଞ୍ଚଟା ପାଖୁଡ଼ା ନେଇଛେ, ବଡ଼ ବଡ଼ ସାଇଜର ଅଛେ। ତାକେ ବାଛି ଦେବେ ଆଉ ଭଲ୍ ଭାବେ ଟିକେ ସଫା ପାଣିରେ ଧୁଇ ଦେବେ। ଧୁଇ ସାରିଲା ପରେ ଏବେ ଆମେ ତାକେ ଗ୍ରେଟ୍ କରିଦେମା। କୁବି ପରଠା ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ମୁଇଁ ପୁରା ଆପଣକେ ସହଜ ଉପାୟରେ ଆପଣକେ ବତାବି, ଭିଡିଓଟାକେ ଫୁଲ୍ ଦେଖୁଥିବେ। ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ, ସେୟାର କରିଦେବେ। ତ ଏବେ ଆମେ ତାକେ ଗ୍ରେଟ୍ କରିଦେମା। ତ ମୁଇଁ ଇନେ ଗୁଟେ ଗ୍ରେଟରଟେ ନେଇଛେ, ଆଉ ସବୁନୁ ବଡ଼ଟା ଯେନ୍ଟା ଅଛେ, ସେଥିରେ ମୁଇଁ ଗ୍ରେଟ୍ କରିଦେବି। ଛୋଟ ସାଇଜରେ ଆପଣ ନାଇଁ କରବେ, ବଡ଼ ସାଇଜରେ ଆପଣ କରବେ। ଛୋଟ ସାଇଜରେ ଯଦି ଆପଣ କରୁଛନ୍ ବୋଇଲେ ସେଟା ପେଷ୍ଟ ବାଗିର୍ ଲାଗ୍ସି, ଆଉ ଯଦି ବଡ଼ ସାଇଜରେ କରୁଛନ୍ ତ ଟିକେ ଦାନା ଦାନା ବାଗିର୍ ଲାଗ୍ବା ଖାଇବାର୍ ବେଲେ, ତ ବହୁତ ବଢ଼ିଆ ଟେଷ୍ଟି ବି ଲାଗ୍ବା। ଆପଣ ଯଦି ଗ୍ରେଟ୍ ନି କରବା ତ ଚପରରେ ବି ଆପଣ ପିସି ପାରବେ, ସେଥିରେ ବି ବହୁତ ବଢ଼ିଆ କରି ଦାନା ଦାନା ବାହାରସି। ଇନେ ଆପଣକେ ମୁଇଁ ଦେଖେଇ ଦଉଛେ କେତେ ସୁନ୍ଦର ରହିଛେ, ଦେଖି ପାରୁଥିବେ ଦାନା ଦାନା ଭଲିଆ। ଠିକ୍ ଏଇ ଭଲିଆ ଯଦି ଆପଣ କରବେ ନା, ଆମର ପରଠା ବହୁତ ବଢ଼ିଆ କରି ବନବା। ଇନେ ମୁଇଁ ସବୁ କୋବିକେ ଗ୍ରେଟ୍ କରି କରି ରଖି ଦେଇଛେ। ଇନେ ଆପଣ ଦେଖି ପାରୁଥିବେ ସବୁଟା ବହୁତ ବଢ଼ିଆ କରି ଦାନା ଦାନା ଭଲିଆ ହେଇଛେ। ଏବେ ଆମେ ତାର ପାଣିଟାକେ ବାହାର କରିଦେମା କୋବିରୁ। ସେଥିଲାଗି ମୁଇଁ ଇନେ ଅଧା ଚାମଚ ମୁଇଁ ନୁନ୍ ଦଉଛେ। ନୁନ୍‌କେ ଦେଇକରି ଆମେ ତାକେ ଭଲ୍ ଭାବେ ସାନି ଦେମା। ସାନି କରି ତାକେ 5ରୁ 10 ମିନିଟ୍ ତାକେ ରଖିଦେମା। ଯେତେବେଲେ ରଖିଦେମା ନା, କୋବିରୁ ପାଣିଟା ଭଲ୍ ଭାବେ ଛାଡ଼ିଦେବା। ଇନେ ଆପଣ ଦେଖିପାରୁଥିବେ 10 ମିନିଟ୍ ହେଇଯାଇଛେ। 10 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେ ଇଟା। ଇନେ ଦେଖିପାରୁଥିବେ ସବୁ ପାଣି ବାହାରି ଯାଇଛେ। ଏବେ ହାତରେ ଟିକେ ଟିକେ କରି ଆପଣ ମୁଠା କରି କରି ଆପଣ ଭଲ୍ ଭାବେ ଚିପି ଦେବେ ନା, ସବୁ ପାଣି ବାହାରି ଯିବା। ଇ ଭଲିଆ ଯଦି କରବେ ନା, ଆପଣଙ୍କର ପରଠା ବହୁତ ବଢ଼ିଆ ବନବା। ଯଦି ପାଣି ଯଦି ରହିଯିବା ନା, ପରଠା ଆପଣଙ୍କର ବିଲକୁଲ ବି ଭଲ୍ ନି ହୁଏ। ତ ଇ ପ୍ରୋସେସଟା ଆପଣ ଜରୁର କରବେ। ତ ଇନେ ଦେଖିପାରୁଥିବେ ମୁଇଁ ଯେନ୍ ଭଲିଆ କରୁଛେ, ସେଇ ଭଲିଆ ପାଣିକେ ଆପଣ ବାହାର କରିଦେବେ କୋବିରୁ। ଯଦି ଫୁଲକୋବିରେ ଆପଣ ମଞ୍ଚୁରିଆନ ବନଉଛନ୍ କି କୋଫ୍ତା ବନଉଛନ୍, ତ ଇ ପ୍ରୋସେସଟା ଜରୁର କରବେ। ଆପଣ ଦେଖିବେ ମଞ୍ଚୁରିଆନ କି କୋଫ୍ତା କେବେ ବି କ୍ରେକ୍ ନି ହୁଏ। ଆଉ ପରଠା ବନାବେ ନା, ପରଠା ବି କେବେ ବି କ୍ରେକ୍ ନି ହୁଏ, ନି ଫାଟେ, ବହୁତ ବଢ଼ିଆ କରି ବନବା। ଇନେ ମୁଇଁ କୋବିରୁ ପାଣିକେ ବାହାର କରିଦେଇଛେ, ଆପଣ ଦେଖିପାରୁଥିବେ। ଯାହା ବି ଗୁଣ୍ଡ ଗୁଣ୍ଡ ଅଛେ ସେଟାକେ ଆପଣ ଛାଣିଦେବେ। ଆଉ ଆମେ ଇ ପାଣିକେ କେବେ ବି ନି ପକଉଁ, ଇ ପାଣିରେ ହିଁ ଆମେ ଅଟାକେ ଚଟକି ଦେମା। ତ ଇନେ ମୁଇଁ 1.5 କପ୍ ମୁଇଁ ଅଟା ନଉଛେ, ଆପଣ କମ୍ ବେଶୀ କରିପାରବେ। ତ ଇନେ ମୁଇଁ 1.5 କପ୍ ଅଟା ନଉଛେ, ମେଜରିଂ କପ୍‌ରେ ମୁଇଁ ମାପି କରି ନଉଛେ, ଆପଣ କେନ୍ସି ବି ଗିନାରେ ବି ମାପି ପାରବେ। ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଛେ, ଆପଣ ଇନେ ନୁନ୍‌କେ ଦେଖିକରି ୟୁଜ୍ କରବେ, କାଏଁ କି ଯେତେବେଲେ ଆମେ କୋବିରୁ ପାଣିଟା ବାହାର କଲା, ସେଥିରେ ନୁନ୍ ଟିକେ ଆମେ ମିଶେଇଥିଲା। ତ ଆପଣ ଇନେ ନୁନ୍‌କେ ଦେଖିକରି ଆଡ୍ କରବେ। ଇନେ ମୁଇଁ ନୁନ୍‌କେ ଦେଲା ପରେ ଭଲ୍ ଭାବେ ମିଶେଇ ଦେଇଛେ। ମିଶେଇ ସାରିଲା ପରେ ମୁଇଁ ଟିକେ ଟିକେ ପାଣି ଦେଇଦେବି ଆଉ ତାକେ ଭଲ୍ ଭାବେ ସଫ୍ଟ ଡୋଟେ ଆମେ ତିଆରି କର୍ମା। ଇନେ ଆପଣ ଧ୍ୟାନ ଦେବେ, ଅଟାକେ କେବେ ବି ଟାଣ ନି କରବେ, ନରମ ରଖବେ, ସଫ୍ଟ କରବେ। ବହୁତ ବଢ଼ିଆ କରି ବନବା ଆମର ପରଠା, କେବେ ବି ନି ଫାଟେ। ଇନେ ଆପଣ ଚାହିଁବେ ବେଲେ 1 କପ୍ ଅଟା, ଅଧା କପ୍ ଆପଣ ମଇଦାରେ ବି ବନେଇ ପାରବେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଚଟକି ଦେଇଛେ, ଆଉ ଇଟା ସଫ୍ଟ ଅଛେ, ଆପଣ ଦେଖିପାରୁଥିବେ। କେବେ ବି ଟାଣ ନି କରବେ, ଯେତେବେଲେ ଆପଣ ସେଟାକେ ବେଲବେ ନା, ସେଟା ଫାଟି ଯିସି। ଇନେ ଅଟାଟାକେ ମୁଇଁ ଚିଟକି କରି ରେଡି କରିଦେଇଛେ। ଏବେ ଆମେ ଛାଡ଼ିଦେମା, 10ରୁ 15 ମିନିଟ୍ ତାକେ ରେଷ୍ଟରେ ରଖିଦେମା, ଆଉ ଗୋଟେ ମସଲାଟେ ରେଡି କର୍ମା। ତାର୍ ଲାଗି ମୁଇଁ ଇନେ ନଉଛେ 10ରୁ 12ଟା କଲି ଲେସୁନ୍, ତାର୍ ସାଙ୍ଗେ ମୁଇଁ ଅଦା ନଉଛେ 1.5 ଇଞ୍ଚର, ଆଉ ତାର୍ ସାଙ୍ଗେ ମୁଇଁ ଦେଇଦେବି ଦୁଇଟା କଞ୍ଚା ଲଙ୍କା। କଞ୍ଚା ଲଙ୍କାକେ ଆପଣ କମ୍ ବେଶୀ କରିପାରବେ, ଯଦି ରାଗ ପସନ୍ଦ ଅଛେ, ଇନେ ଅଧିକା ବି ନେଇପାରବେ। ଏବେ ଆମେ ତାକେ ଭଲ୍ ଭାବେ କୁଟିଦେମା। ଇନେ କୁଟି କରି ମୁଇଁ ନଉଛେ, ଆପଣ ଚାହିଁବେ ବେଲେ ପେଷ୍ଟ ବି ନେଇପାରବେ। ତ ଇନେ ମୁଇଁ କୁଟି କରି ରେଡି କରିଦେଇଛେ, ଆପଣ ଦେଖିପାରୁଥିବେ। ଯଦି ଆପଣ ପୂଜା ବ୍ରତରେ ଆପଣ କରୁଛନ୍, ତ ଲେସୁନ୍‌କେ ଆପଣ ସ୍କିପ୍ ବି କରିପାରବେ। ଏବେ ଆମେ ମସଲାଟାକେ ସାଇଡରେ ରଖିଦେମା ଆଉ ଯିମା ଗ୍ୟାସ୍ ଆଡ଼କେ। ତ ଇନେ ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେ, ସେଥିରେ ମୁଇଁ ଘି ଦେବି। ଘି ଇନେ ମୁଇଁ 2 ଚାମଚ ଦଉଛେ, ଆପଣ ଚାହିଁବେ ବେଲେ ରିଫାଇନ ତେଲରେ ବି ଆପଣ ଇଟାକେ ବନେଇ ପାରବେ। ଇନେ ଘି ଗରମ ହେଲା ପରେ ଅଧା ଚାମଚ ମୁଇଁ ଜିରା ଦେଇଦେବି। ଜିରା ଭଲ୍ ଭାବେ ଫୁଟିଗଲା ପରେ 2 ପିଞ୍ଚ ମୁଇଁ ଇନେ ହିଙ୍ଗ ଦେଇଦେବି। ବହୁତ ବଢ଼ିଆ ଫ୍ଲେଭର ଆସବା ଆଉ ଟେଷ୍ଟ ବି ଲାଗବା। ହିଙ୍ଗ ଦେଲା ପରେ ଲେସୁନ, ଅଦା, କଞ୍ଚା ଲଙ୍କାକେ ଯେନ୍ ଛେଚିକରି ରଖିଥିଲି, ସେ ସବୁଟାକେ ଦେଇଦେବି। ଆଉ 2 ମିନିଟ୍ ଯାଏ ମିଡିୟମ ଆଞ୍ଚରେ ମୁଇଁ ତାକେ ଭଲ୍ ଭାବେ ଭାଜିଦେବି, ଯେତେବେଲେ ଯାଏ ତାର କଞ୍ଚା ସ୍ମେଲ ନି ଯାଇଛେ। ଆଉ ଇନେ ଆପଣ ଦେଖିପାରୁଥିବେ, ଭଲ୍ ଭାବେ ଭାଜି ଯାଇଛେ, ତାର କଞ୍ଚା ସ୍ମେଲ ବି ପଲେଇ ଯାଇଛେ। ଏବେ ଯେନ୍ ଆମେ କୋବିକେ ଗ୍ରେଟ୍ କରି କରି ରଖିଥିଲା, ସେ ସବୁଟାକେ ଆମେ ଏଥିରେ ଦେଇଦେମା। କୋବିକେ ପକାଲା ପରେ ଇଟାକେ ବେଶୀ ଟାଇମ୍ ଯାଏ ଭଜା ନି ହୁଏ। ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଥିବେ ୟା ତ ହାଇରେ ରଖିଥିବେ। ଏବେ ଏଥିରେ ଦେଇଦେମା ଅଧା ଚାମଚରୁ ଟିକେ କମ୍ ହଳଦୀ ପାଉଡର, ତାର ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ହାଫ୍ ଚାମଚ, ଆଉ ଇନେ ଗରମ ମସଲା ହାଫ୍ ଚାମଚ। ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଆପଣ ଧ୍ୟାନ ରଖବେ, କୋବିରେ ଆମେ ଆଗରୁ ଯେତେବେଲେ ଆମେ ତାକେ ମିଶେଇଥିଲା ପାଣି ବାହାରବାର ଲାଗି, ସେତେବେଲେ ନୁନ୍ ଦେଇଥିଲା, ତ ଆପଣ ଧ୍ୟାନ ଦେଇକରି ଆପଣ ଏଥିରେ ନୁନ୍ଟାକେ ଆଡ୍ କରବେ। ଏବେ ସବୁ ମସଲାକେ ଦେଇ ସାରିଲା ପରେ ଆମେ ଗ୍ୟାସର ଫ୍ଲେମ୍ଟାକେ ମିଡିୟମ୍ ଟୁ ହାଇରେ ରଖିଦେମା ଆଉ ତାକେ ଭଲ ଭାବେ ଭାଜିଦେମା, ଯେତେବେଲେ ଯାଏ ତାର କଞ୍ଚା ଅଂଶ ନି ଯାଇଛେ। ଜଷ୍ଟ ଆମକେ ଟିକେ ହାଲକା ଭାଜବାର ଅଛେ, ବେଶୀ ଟାଇମ୍ ଆପଣ ନି ଭାଜବେ, ବେଶୀ ସ୍ମୁଥ ନି କରବେ। ଇନେ ଦେଖିପାରୁଥିବେ, ମସଲା ତ ଭଲ ଭାବେ ମିଶି ଯାଇଛେ, କିନ୍ତୁ ତାକେ ଆଉ 1 ମିନିଟ୍ ଭଲ ଭାବେ ଭାଜିଦେମା, ଟିକେ ହାଲକା ସ୍ମୁଥ ହେଇଯିବା। ତାରପରେ ଆମେ ଗ୍ୟାସଟାକେ ବନ୍ଦ କରିଦେମା। ଇନେ କୋବିକେ ଭାଜବାର 1 ମିନିଟ୍ ହେଇଯାଇଛେ, କୋବି ଭଲ ଭାବେ ଭାଜି ହେଇଯାଇଛେ, ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ। ଏବେ ଆମେ ଛାଡ଼ିଦେମା ଥଣ୍ଡା ହେବାର ଲାଗି। ଏବେ ଇଆଡ଼େ ଅଟାକେ ବି ରଖବାର 15 ମିନିଟ୍ ହେଇଯାଇଛେ, ଭଲ ଭାବେ ସ୍ମୁଥ ହେଇଯାଇଛେ। ଅଟାକେ ଆଉ ଥରେ ମୁଇଁ ଭଲ ଭାବେ ଚଟକି ଦେବି, ତାକି ଭଲ ଭାବେ ଆମର ରୁଟିଟା ଫୁଲବା। ଯେତେବେଲେ ବି ଆପଣ ରୁଟି ବନଉଛନ୍ ନା, ଅଟାକେ ଆପଣ 15 ମିନିଟ୍ ରଖିଦେବେ। 15 ମିନିଟ୍ ପରେ ତାକେ ଭଲ ଭାବେ ଟିକେ ଚଟକି ଦେବେ, ତାରପରେ ଆପଣ ରୁଟି ବନାବେ, ଦେଖିବେ ବହୁତ ବଢ଼ିଆ ଭାବେ ଫୁଲବା। ଏବେ ଏଟାକେ ମୁଇଁ ଚଟକି କରି ରେଡି କରିଦେଇଛେ। ଏବେ ଆମେ ତାର ବଲ୍ ବାହାର କରିଦେମା। ତ ଯେନ୍ତା ଆମେ ରୁଟି ବନାସୁଁ, ତାନୁ ଟିକେ ବଡ଼ ବନାବେ, ତାକି ଯେତେବେଲେ ଷ୍ଟଫିଂଟାକେ ଦେଇକରି ଆମେ ବେଲମା, ସେଟା କ୍ରେକ୍ ନି ହେବା। ତ ଆପଣ ଟିକେ ନର୍ମାଲ ରୁଟି ବନାସନ୍ ନା, ତାନୁ ଟିକେ ଅଧିକା ଆପଣ ବଲ୍ଟାକେ ବାହାର କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ବଲ୍ ଗୁଡ଼ାକ ବାହାର କରିଦେଇଛେ, ଆଉ ଇନେ ମୋର୍ ଟୋଟାଲ ପାଞ୍ଚଟା ହେଇଥିଲା। ଆପଣ ଯଦି କମ୍ ବେଶୀ ନେଇଥିବେ, ତ ଆପଣଙ୍କର ଗୋଲା ବି କମ୍ ବେଶୀ ହେଇଯିବା। ତ ଇନେ ମୁଇଁ ଗୋଟେ ଗୋଲା ଉଠାବି, ହାତରେ ଭଲ ଭାବେ ଟିକେ ଚଟକି ଦେବି, ହାତରେ ପ୍ରେସ୍ କରି କରି, ତାକି ମଝିରେ ଗେପ୍ ନି ରହେବା, ଆଉ ଆମର ଯେନ୍ ରୁଟି ବନାମା ସେଟା କ୍ରେକ୍ ନି ହେବା। ତ ଦୁହି ପାପୁଲିରେ ମୁଇଁ ଦେଇକରି ଟିକେ ଭଲ ଭାବେ ଗୋଲ କରିଦଉଛେ। ତ ଆପଣ ଦେଖିପାରୁଥିବେ, ଯେନ୍ତା ମୁଇଁ ଭିଡିଓରେ ଦେଖଉଛେ। ଇନେ ଗୋଟେ ଗୋଲାକେ ବନେଇ ଦେଇଛେ। ଏବେ ଆମେ ଶୁଖା ଅଟା ନେମା ଆଉ ତାକେ କୋଟ୍ କରିଦେମା ଉପରେ। ତ ଇନେ ଦେଖିପାରୁଥିବେ, ଶୁଖା ଅଟା ଲଗେଇ ଦେଇଛେ। ଏବେ ଆମେ ଗିନା ବଲିଆ କରିଦେମା, କଟୋରି ଯେନ୍ତା ବନାସନ୍ ସେଇ ବଲିଆ। ଇନେ ମୁଇଁ ଗିନା ବାଗିର ବନେଇ ଦେଇଛେ। ଏବେ ଆମେ ଯେନ୍ କୋବିକେ ଭାଜି କରି ରଖିଥିଲା, ସେଥିରୁ ଆମେ 2 ଚାମଚ ଏଥିରେ ଭରିଦେମା। ଇନେ ଧ୍ୟାନ ରଖବେ, କୋବି ପୁରା ଥଣ୍ଡା ହେଲା ପରେ ଆପଣ କୋବିର ପରଟାକେ ବନାବେ। ଇନେ ଆପଣ ଦେଖିପାରୁଥିବେ, 2 ଚାମଚ ମୁଇଁ ଦେଇ ଦେଇଛେ। ଏବେ ସାଇଡ୍ ଆଡୁ ଆମେ ମଝିକେ ସେଣ୍ଟରକେ ଆନି ଆସମା। ଦେଖିପାରୁଥିବେ, ମୁଇଁ ଭିଡିଓରେ ଯେନ୍ତା ଦେଖଉଛେ। ମଝିକେ ଟିକେ ଆନଲା ପରେ ଆମେ ଭଲ ଭାବେ ପ୍ରେସ୍ କରିଦେମା ଆଉ ତାକେ ବନ୍ଦ କରିଦେମା, ସିଲ୍ କରିଦେମା, ଯେନ୍ତା କି ଆମର ଯେନ୍ ଷ୍ଟଫିଂ ଅଛେ ସେଟା ନି ବାହାରବା। ତ ମୁଇଁ ଆପଣକେ ଯେନ୍ତା ଦେଖଉଛେ ସେଇ ଭଳିଆ ଆପଣ କରବେ। ଯଦି ଆପଣକେ ଏଇଟା ବନାବାରକେ ଅସୁବିଧା ହଉଥିବା, ତ ଦୁଇଟା ରୁଟି ଆପଣ ବେଲି ପକାବେ। ଆମେ ଯେନ୍ତା ନର୍ମାଲ ରୁଟି ବନାସୁଁ ସେଇ ଭଳିଆ ଗୁଟେ ରୁଟିରେ ଆପଣ ଷ୍ଟଫିଂରୁ 2ରୁ 3 ଚାମଚ ଆପଣ ନେଇଯିବେ ଆଉ ରୁଟିର ମଝାରେ ଦେଇଦେବେ, ଚାରିଆଡ଼େ ଆପଣ ଫେଲେଇ ଦେବେ। ଆପଣ ଷ୍ଟଫିଂକେ ଫେଲେଇ ଦେବେ ଆଉ ସାଇଡ୍ ଆଡୁ ହାଫ୍ ଇଞ୍ଚ ଆପଣ ଛାଡ଼ିଥିବେ। ଆଉ ଗୁଟେ ରୁଟିକେ ନେବେ, ତାର ଉପରେ ରଖିଦେବେ ଆଉ ଗୁଟେ ଫୋର୍କ ସାହାଯ୍ୟରେ ଆପଣ ତାକେ ସିଲ୍ କରିଦେବେ। ତ ଆପଣଙ୍କର ରେଡି ହେଇଯିବା ପରଠା। ଇନେ ଦେଖିପାରୁଥିବେ, ସିଲ୍ କଲା ପରେ ଇନେ ଶୁଖା ଅଟା ମୁଇଁ କୋଟ୍ କରିଦେଇଛେଁ। କୋଟ୍ କଲା ପରେ ମୁଇଁ ଯେନ୍ତା ରୁଟି ବନାସୁଁ, ସେଇ ଭଳିଆ ମୁଇଁ ଇନେ ବେଲି ଦଉଛେଁ। ଇନେ ଆପଣ ପ୍ରେସ୍ କରି କରି ନି ବେଲବେ, ହାଲକା ହାତରେ ବେଲବେ, ତାକି ଆମର ଯେନ୍ ଷ୍ଟଫିଂ ଅଛେ ସେଟା ବାହାରକେ ନି ବାହାରବା। ଆଉ ଇନେ ମୁଇଁ ଗୁଟେ ବେଲି କରି ରେଡି କରିଦେଇଛେଁ। ଟିକେ ହାଲକା ଯଦି ନି ଦିଶବା ଆମର କୋବିର ଷ୍ଟଫିଂଟା, ତ ଆମକେ ପରଠା ବାଗି ନି ଲାଗେ। ଟେଷ୍ଟ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ତ ଇନେ ଆପଣ ଦେଖିପାରୁଥିବେ, ରେଡି ହେଇଯାଇଛେ। ମୁଇଁ ସାଇଡରେ ଗ୍ୟାସରେ ବସେଇ ଦେଇଥିଲି ତାୱା। ତାୱା ଗରମ ହେଲା ପରେ ମୁଇଁ ଦେଇ ଦେଇଛେ ପରଠାକେ, ଆଉ ତାକେ ଆମେ ଭଲ ଭାବେ ସେକିଦେମା। ଗୋଟେ ସାଇଡ ସେକି ହେଲା ପରେ ମୁଇଁ ତାକେ ପଲଟେଇ ଦେଇଛେ। ଆପଣ ଦେଖିପାରୁଥିବେ, କେତେ ସୁନ୍ଦର କଲର ବି ଆସିଲାନ। ତ ଦୁହି ପଟଟା ଭଲ ଭାବେ ସେକି ହେଲା ପରେ ଆମେ ଏଥିରେ ଦେଇଦେମା ଘିଅ। ଯଦି ଆପଣ ଘିଅ ଦେବା ଲାଗି ନି ଚାହୁଁଛନ୍, ତ ରିଫାଇନ ତେଲରେ ବି ଆପଣ ବନେଇ ପାରବେ, କିନ୍ତୁ ଘିଅ ଦେଲେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଇନେ ଗୋଟେ ସାଇଡରେ ମୁଇଁ ଘିଅକେ ଦେଇଛେ ଅଧା ଚାମଚ, ଆଉ ଗୋଟେ ସାଇଡରେ ମୁଇଁ ପଲଟେଇ ଦେବି ଆଉ ସେଥିରେ ବି ଅଧା ଚାମଚ ଦେବି। ମତେ ଘିଅ ଦେଲେ ବହୁତ ବଢ଼ିଆ ଲାଗ୍ସି, ସେଥିଲାଗି ମୁଇଁ ଇନେ ଅଧିକା ନଉଛେ। ତ ଇନେ ଦୁହି ସାଇଡ ମୁଇଁ ଘିଅକେ ଦେଇ ଦେଇଛେ ବହୁତ ବଢ଼ିଆ କରି। ଆଉ ଇନେ ଦେଖିପାରୁଥିବେ, କେତେ କଲର ଆସିଛେ, ବହୁତ ବଢ଼ିଆ କରି ଫୁଲିଛେ ବି। ଇନେ ଆପଣ ଦେଖିପାରୁଥିବେ, ଆମର ଗୋଟେ ପରଠା ବନିକରି ରେଡି ହେଇଯାଇଛେ। ଏବେ ଆମେ ଗୋଟେ ପ୍ଲେଟରେ ବାହାର କରିଦେମା। ତ ଏଇଟା ଗୋଟେ ରେଡି ହେଇଯାଇଛେ, ସାଇଡରେ ରଖିଦେବି ଆଉ ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ବନେଇଦେବି। ତ ଇନେ ମୁଇଁ ବାକିଟା ବେଲି କରି ରଖିଦେଇଥିଲି। ଇନେ ଦେଖିପାରୁଥିବେ, ମୁଇଁ ପଲଟେଇ ଦେଇଛେ। ପରଠାକେ ବନାଲା ବେଲେ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଥିବେ। ମିଡିୟମ ଫ୍ଲେମରେ ପରଠା ବନାବେ, ବହୁତ ବଢ଼ିଆ କରି ବନବା। ଗୋଟେ ସାଇଡରେ ମୁଇଁ ଘିଅ ଦେଲା ପରେ ଆର ସାଇଡରେ ବି ଘିଅକେ ଦେଇ ଦଉଛେ। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର କଲର ଆସିଛେ ଆଉ ବହୁତ ବଢ଼ିଆ ଫୁଲିଛେ ବି, ଆପଣ ଦେଖିପାରୁଥିବେ ଭିଡିଓରେ। ଇନେ ଆମର ପରଠା ରେଡି ହେଇଯାଇଛେ, ମୁଇଁ ତାକେ ପ୍ଲେଟରେ ବାହାର କରିଦେବି ଆଉ ସେମ୍ ପ୍ରୋସେସରେ ମୁଇଁ ବାକି ପରଠା ସବୁକେ ବନେଇକରି ରେଡି କରିଦେବି। ଇନେ ମୁଇଁ ସବୁ ପରଠାକେ ବନେଇକରି ରେଡି କରିଦେଇଛେ, ଆପଣ ଦେଖିପାରୁଥିବେ। ଟୋଟାଲ ମୋର୍ ପାଞ୍ଚଟା ହେଇଥିଲା, ଆପଣଙ୍କର କମ୍ ବେଶୀ ବି ହେଇପାରେ। ଇନେ ମୋର୍ ସବୁ ପରଠା ପରଫେକ୍ଟ ବନିଛେ, କେନ୍ସିଟା ବି ନି ଫାଟି, କ୍ରେକ୍ ନି ହେଇ। ଆପଣ ଦେଖିପାରୁଥିବେ, କେତେ ସୁନ୍ଦର ଲାଗୁଛେ ଆଉ କେତେ ଜଲଦି ବି ବନିଗଲା। ଗରମ ଗରମ କୋବି ପରଠାକେ ଆପଣ କେନ୍ସି ବି ଚଟନି ସାଙ୍ଗେ ଖାଇବେ କି ଦହି ସାଙ୍ଗେ ଖାଇବେ କି ସସ୍ ସାଙ୍ଗେ ଖାଇବେ ନା, ବହୁତ ବଢ଼ିଆ ଲାଗ୍ସି। ମୁଇଁ ଏଟାକେ ସସ୍ ସାଙ୍ଗେ ସର୍ଭ କରିଛେଁ। ଇନେ ମୁଇଁ କୋବିର ଭିତରଟାକେ ବି ଦେଖଉଛେଁ। ଇନେ ଆପଣ ଦେଖିପାରୁଥିବେ, ପୁରା ପରଫେକ୍ଟ ବନିଛେ ନା? ଆପଣ ବି ଥରେ ଜରୁର ଟ୍ରାଏ କରବେ, ବହୁତ ବଢ଼ିଆ କରି ବନସି। ମୁଇଁ ଯେନ୍ତା ଆପଣକେ ବତେଇଛେ, ସେଇ ପ୍ରୋସେସରେ ବନାବେ, ଦେଖବେ କେବେ ବି କ୍ରେକ୍ ନି ହୁଏ। ବହୁତ ବଢ଼ିଆ ଭାବେ ଆପଣଙ୍କର କୋବି ପରଠା ବି ବନ। ଆପଣକେ ଯେତେବେଲେ ବି ମନ ଲାଗବା ନା, ଆପଣ ନିଜେ ବନେଇ କରି ଖାଇ ପାରବେ। ଏତେ ସହଜରେ ମୁଇଁ ଆପଣକେ ବତେଇଛେ, କେବେ ବି ଆପଣ ନି କହତ୍ କି ମତେ ନି ଆସେ କହିକରି। ଆପଣ ଥରେ ବନାବେ, ଦେଖବେ ବହୁତ ସହଜ ଲାଗବା କୋବି ପରଠା। ମୁଇଁ ନି ଆପଣକେ ଡାଇରେକ୍ଟ ବି ଖଣି କରି ଆପଣକେ ଦେଖଉଛେ, ଦେଖିପାରୁଥିବେ କେତେ ସ୍ମୁଥ ହେଇଛେ, ବହୁତ ସଫ୍ଟ ବନିଛେ, ବହୁତ ନରମ ବନିଛେ। ଆପଣ ଜରୁର ଥରେ ବନେଇ କରି ଦେଖବେ ଆଉ ବହୁତ ଟେଷ୍ଟି ଲାଗ୍ସି। ଆପଣ କୋବି ପରଠାକେ ବ୍ରେକଫାଷ୍ଟରେ ନେବେ ନା, ବହୁତ ବଢ଼ିଆ ଲାଗବା, ପୁରା ହେଲ୍ଦି ବି ଏ ଆଉ ବହୁତ ଟେଷ୍ଟି ବି ଏ। ତ ଆପଣ ଥରେ ଜରୁର ଟ୍ରାଏ କରବେ। ତ ମୋର୍ ଆଜିର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ଆଜି ମୁଇଁ ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.